ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଗୋପାଲ, ଜିକେ ଟେକ୍ନିକାଲ ଆଇଡ଼ିଆ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯଦି ମୁଇଁ ଆପଣମାନଙ୍କୁ କହେମି କି ଇସବୁ ଯେନ୍ ସ୍ମାର୍ଟଫୋନ୍ ଅଛେ, ପପୁଲାର ସ୍ମାର୍ଟଫୋନ୍, ଇସବୁକେ ମାତ୍ର 4000ରୁ 5000 ଟଙ୍କାରେ ଘିନି ପାରବେ, ତ ମୋର୍ ହିସାବେ ଆପଣମାନଙ୍କର ଭିତରୁ ବହୁତ ଲୋକ୍ ଇତାକେ ଘିନବାର୍କେ ପସନ୍ଦ କରବେ। ଲେକିନ୍ ଆପଣମାନେ ଦେଖିଥିବେ, ଇ ଯେନ୍ ସ୍ମାର୍ଟଫୋନ୍ ଅଛେ, ଟିପଟନାର ସ୍ମାର୍ଟଫୋନ୍, ଇତାର ଏବେ ଇଣ୍ଟରନେଟ୍ରେ ବହୁତ ତେଜିରେ ଭାଇରାଲ୍ ହଉଛେ, ଆର୍ ଇତାର ଆଡ଼ଭର୍ଟାଇଜିଂ ଇଣ୍ଟରନେଟ୍ରେ କାଫି ତେଜିରେ କରାହଉଛେ, ଯେନ୍ତାକି ଫେସବୁକ୍ ହଉ କିମ୍ବା ୟୁଟ୍ୟୁବ୍ ହେଇଗଲା, ତାର୍ ସାଙ୍ଗେ ଆରୁ ବି ଯେତେ ଆଡ଼ଭର୍ଟାଇଜିଂ ପ୍ଲାଟଫର୍ମ ଅଛେ, ଏସବୁରେ ଇତାକେ ବହୁତ ଆଡ଼ଭର୍ଟାଇଜିଂ କରାହଉଛେ। ଇ ଯେନ୍ ମୋବାଇଲ୍ ଅଛେ, ଆପଣଙ୍କୁ ବହୁତ ହି ବଢ଼ିଆ ସ୍ପେସିଫିକେସନ୍ ପ୍ରୋଭାଇଡ଼ କରୁଛେ, ସେଟା ବି ମାତ୍ର 3ରୁ 4000 ଟଙ୍କାର ପ୍ରାଇସ୍ରେ। ଆର୍ ଇତାକେ କପି କରାହେଇଛେ ସେମ୍ ଟୁ ସେମ୍ ସାମସଙ୍ଗର, ରିଏଲମିର ଆର୍ ରେଡମିର। ଏନ ଲୋକ୍ କାଣା କରୁଛନ୍, ଏତାକେ ଘିନି ପକଉଛନ୍ ବିନା ଭାବି ଚିନ୍ତି କରି, ଆର୍ ତାହାକୁ ପରେ ବହୁତ ପସ୍ତାବାର୍କେ ପଡୁଛେ। ଆର୍ ଇ ସ୍ମାର୍ଟଫୋନ୍କେ ଘିନବାର୍ ଲାଗି ଆପଣଙ୍କୁ ଗୁଟେ ୱେବସାଇଟ୍ରେ ଯିବାର୍କେ ହଉଛେ, ଯାହାର ନାଁ କି ହଉଛେ mynotchphone.online। Website ଦେଖବାର୍କେ ପୁରା ବିଲକୁଲ ଅରିଜିନାଲ୍ ଆର୍ ଜେନୁଇନ୍ ଭଲିଆ ଦେଖାଯିବା। ବି ଇ ୱେବସାଇଟ୍କେ ପହଲା ଥର ଦେଖବା, ତ ତାହାକେ ଯଦି ଟେକ୍ ବାବଦରେ ହେତ୍କି ନଲେଜ୍ ନି ଥିବା, ସେ ତ ଭାବି ନେବା କି ଇଟା ପୁରା ଅରିଜିନାଲ୍ ୱେବସାଇଟ୍ ଏ ବୋଲିକିରି, ଆର୍ ବିନା ଭାବି ଚିନ୍ତିକିରି ଇ ମୋବାଇଲ୍କେ ଅର୍ଡ଼ର କରିଦେବା। ତ ମୁଇଁ ଆପଣଙ୍କୁ ଇ ଭିଡ଼ିଓରେ ବତାମି କି ଇଟା ରିଏଲ୍ ୱେବସାଇଟ୍ ଏ କିମ୍ବା ଫେକ୍ ୱେବସାଇଟ୍ ଏ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଏଥିରେ ମୁଇଁ ଆପଣମାନଙ୍କର ସାମ୍ନାରେ ଗୁଟେ ମୋବାଇଲ୍କେ ପରଚେସ୍ କରିକି ଦେଖାମି, ଆଉ କେନ୍ କେନ୍ ଷ୍ଟେପ୍ ଫଲୋ କରବାର୍ ପଡ଼ବା କି ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ଆପଣମାନଙ୍କୁ ଦେଖାତେଲ୍ ଯିମି। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ତ ଏ ମୋବାଇଲ୍କେ ପରଚେସ୍ କରବାର୍ ଲାଗି ଏଥିର୍ ଭିତରୁ ଗୁଟେ ମୋବାଇଲ୍କେ ଆମେ ସିଲେକ୍ଟ କରିନେମା। ସିଲେକ୍ଟ କଲା ପରେ ଦେଖିପାରୁଥିବେ, ତାର ପ୍ରାଇସ୍ ଯେନ୍ଟା ଦେଖା ହଉଛେ, ସେଲିଂ ପ୍ରାଇସ୍ 4999 ଟଙ୍କା, ୟାନି କି 5000 ଟଙ୍କା ତାର ପ୍ରାଇସ୍ ଦେଖଉଛେ। ଆଉ ଅଫର୍ ପ୍ରାଇସ୍ ଯେନ୍ଟା ହଉଛେ ତାର 3999, ତାର ଅଫର୍ ପ୍ରାଇସ୍ ହଉଛେ 4000 ଟଙ୍କା। ଆଉ ଇନ ଅଫର୍ ଏଣ୍ଡର ଟାଇମ୍ ବି ଲେଖା ହଉଛେ, ଯେନ୍ଟା କି 7 ଘଣ୍ଟା 29 ମିନିଟ୍, ୟାନି କି 7.5 ଘଣ୍ଟାର ଏଣ୍ଡ ଟାଇମ୍ ଅଛେ। ତାର୍ ପରେ ତାର ରେଟ୍ ବଢ଼ିଯିବା ବୋଲିକି ଲେଖା ହେଇଛେ। ତ ଇନ ଦେଖିପାରୁଥିବେ, ତାର୍ ପରେ ଯେନ୍ଟା ବାଇ ନାଉ ଲେଖା ହେଇଛେ, ବାଇ ନାଉ ଉପରେ ଆମେ କ୍ଲିକ୍ କର୍ମା। ଇନ ଯେନ୍ଟା ଆପଣଙ୍କର ପିନ୍ କୋଡ଼୍ ଦେବେ, ଆଉ ପିନ୍ କୋଡ଼୍ ଦେଇକରି ଚେକ୍ କରିବେ କି ଆପଣଙ୍କର ଏରିଆକେ ଇଟା ଡେଲିଭରି ହେଇପାରବା କି ଡେଲିଭରି ନାଇଁ ହେଇପାରେ, ଯେ ଆପଣମାନଙ୍କୁ ଚେକ୍ କରବାର୍ ପଡ଼ବା। ତ ଇନ ମୁଇଁ ଆପଣ ମୋର୍ ପିନ୍ କୋଡ଼୍ ଏଣ୍ଟର କରିକରି ଚେକ୍ କରିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ପିନ୍ କୋଡ଼୍ ଏଣ୍ଟର କଲା ପରେ ଇନ ଚେକ୍ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ, କ୍ୟାସ୍ ଅନ୍ ଡେଲିଭରି ଆଭେଲେବଲ୍ ଅଛେ ଆପଣଙ୍କର ଏରିଆରେ ବୋଲି ଏଠାନେ ଦେଖାଉଛେ। ତାରପରେ ଆପଣଙ୍କୁ ବାଇ ନାଉ ଉପରେ କ୍ଲିକ୍ କରବାର୍କେ ପଡ଼ବା। କ୍ଲିକ୍ କଲା ପରେ ଇନ ଯେନ୍ଟା କଣ୍ଟାକ୍ଟ ଡିଟେଲ୍ ଦେବାର୍ ପଡ଼ବା। ତ କଣ୍ଟାକ୍ଟ ଡିଟେଲ୍ ମୁଇଁ ପୁରା ଏଠାନେ ଦେଖିପାରୁଥିବେ, ପୁରା ଫେକ୍ ଦେଇଛେଁ। ଆଉ ଇନ କୌଣସି ମୋର୍ ଅରିଜିନାଲ୍ ଡିଟେଲ୍ ନାଇଁ ଦିଆ, ଏଇଟା ସବୁ ଡୁପ୍ଲିକେଟ୍ ଡିଟେଲ୍ ଦିଆହେଇଛେ। ଆଉ ଅଲଗା କମ୍ପାନୀ ଯେନ୍ଟା ଆମାଜନ୍ କିମ୍ବା ଫ୍ଲିପକାର୍ଟ ହେଇଗଲା, ତ ଏଥିରେ ଯଦି ଆପଣମାନେ ଡୁପ୍ଲିକେଟ୍ ଡିଟେଲ୍ ଦେବେ, ତ ସେ କେତେବେଲେ ବି ରିସିଭ୍ ନାଇଁ କରେ, କିନ୍ତୁ ଇ ଡୁପ୍ଲିକେଟ୍ ଡିଟେଲ୍ ଦେଲା ପରେ ବି ରିସିଭ୍ କରୁଛେ। କଣ୍ଟାକ୍ଟ ଡିଟେଲ୍ ଭରି ସାରିଲା ପରେ ଆପଣଙ୍କୁ ଲାଷ୍ଟରେ ପିନ୍ କୋଡ଼୍ ଦେବାର୍ ପଡ଼ବା, ଯେନ୍ ପିନ୍ କୋଡ଼୍ କି ପହଲା ଦିଆହେଇଥିଲା, ସେ ପିନ୍ କୋଡ଼୍କେ ମୁଇଁ ଏଠାନେ ଏଣ୍ଟର କରିଦଉଛେଁ। ଆଉ ଏଣ୍ଟର କଲା ପରେ ଚୁଜ୍ ପେମେଣ୍ଟ ମେଥଡ଼ ଉପରେ କ୍ଲିକ୍ କରବାର୍କେ ପଡ଼ବା। ପେମେଣ୍ଟ ମେଥଡ଼ ଉପରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ତାର ପ୍ରାଇସ୍ ଯେନ୍ଟା ଏବେ ଦେଖଉଛେ 3999, ଆଉ ଏଠାନେ କାର୍ଡ଼ର ଆଉ ୱାଲେଟ୍ ଇ ସବୁ ପେମେଣ୍ଟର ଅପସନ୍ ଆସିଯାଉଛେ। ଇ ସବୁ ଡିଟେଲ୍ ଦେଖି ସାରିଲା ପରେ ଆପଣଙ୍କୁ କାଣା କରବା, ଏଠାନେ ପ୍ଲେସ୍ your order ଉପରେ କ୍ଲିକ୍ କରବାର୍କେ ପଡ଼ବା। ପ୍ଲେସ୍ ଅର୍ଡ଼ର କରି ସାରିଲା ପରେ ଆପଣଙ୍କୁ ଯେନ୍ଟା ପେମେଣ୍ଟ ଡିଟେଲ୍ ମାଗବା, ତ ଇନ ମୁଇଁ ଆଗକେ ତାକେ ଫଲୋ କରି ନି ପାରେ, କାଏଁଥିର୍ ଲାଗି ମୁଇଁ ଜାନିଛେ ଏଇଟା ଗୁଟେ ଫେକ୍ ୱେବସାଇଟ୍ ଏ। ଆଉ ଆପଣ ବି କେତେବେଲେ ବି ଏଥିରେ ଆପଣଙ୍କର ପେମେଣ୍ଟ ଡିଟେଲ୍ ଫିଲ୍ ନି କରବେ। ଯଦି ବି ଆପଣଙ୍କୁ ଟେଷ୍ଟ କରବାର୍ ଅଛେ, ତ ଏତ୍କି ଦୂର ତକ୍ ଆସିକରି ଟେଷ୍ଟ କରିଦେଇକରି ଛାଡ଼ିଦେବେ। ଆଗକେ କେତେବେଲେ ବି ଆପଣଙ୍କର ଆକାଉଣ୍ଟ ଡିଟେଲ୍ କିମ୍ବା ପେମେଣ୍ଟ ଡିଟେଲ୍ ଇ ଜାଗାରେ ଫିଲ୍ ନି କରବେ। ଆଗରୁ ବି ଏନ୍ତା ବହୁତ ପ୍ରକାର ସ୍କାମ୍ ମାନେ ଚାଲୁଥିଲା, କିନ୍ତୁ ଲୋକ୍ ଜାନି ପାରବାରୁ ଏଇଟା ନୂଆ ୱେବସାଇଟ୍ ଜରିଆରେ ଗୁଟେ ସ୍କାମ୍ ସିଷ୍ଟମ୍ ମାନେ ବାହାର କରିଛନ୍। ଆଉ ବହୁତ ଲୋକ୍ ଏଥିରେ ଫସି ବି ଯାଉଛନ୍, ଆର୍ ବହୁତ ଲୋକର୍ ଏଥି ପଇସା ବୁଡ଼ି ବି ଯାଉଛେ। ଆପଣମାନେ ଏଥିରୁ ଟିକେ ସାବଧାନରେ ରହିବେ, ଯେନ୍ତା କି ଆପଣମାନେ ଟିକେ ଦିମାଗ ଖଟାବେ ଆଉ ନଲେଜ୍ ଲଗେଇକରି ଏଥିରେ ଏନ୍ତା ଫେକ୍ ୱେବସାଇଟ୍ରେ କିମ୍ବା ଫେକ୍ ପ୍ରଡ଼କ୍ଟ ହିସାବରେ କେବେ ବି ଆପଣମାନେ ଘିନା ବିକା ନି କରବେ। ଆଉ ଯେନ୍ଟା ବି ଜେନୁଇନ୍ ଅଛେ ଆମାଜନ୍, ଫ୍ଲିପକାର୍ଟ, ସେଥିରୁ ଆପଣ ଘିନବେ, ତ ସେଥିରୁ ଆପଣଙ୍କର ଯଦି ଖରାପ ବି ବାହାରଲା ପ୍ରଡ଼କ୍ଟ, ତ ଆପଣ ରିଟର୍ନ କରିପାରବେ। ଆର୍ ଏଥିରୁ ଯଦି ଥରେ ଆପଣ ପ୍ରଡ଼କ୍ଟ ମଗେଇଦେଲେ, ପ୍ରଡ଼କ୍ଟ ତ ନି ଆସେ, ଆପଣଙ୍କର ପଇସା ସବୁ କଟିଯିବା। ଆର୍ କେତେବେଲେ ବି ଏଥିରେ କୌଣସି ଜିନିଷ୍ ଦିଏନି। ଆଉ ମୋର୍ ତରଫରୁ ଏଇଟା ଗୁଟେ ଆପଣମାନଙ୍କର ଲାଗି ଇନଫରମେସନ୍ ଥିଲା। ତ ଭିଡ଼ିଓ ଭଲ୍ ଲାଗିଥିଲେ ଗୁଟେ ଲାଇକ୍ କରବେ, ତାର୍ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ବେଲ୍ ଆଇକନ୍କେ ଦବାବେ।